ଆଜ୍ଞା ନମସ୍କାର। ମୁଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ଆଜ୍ଞା ମୋର୍ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ସବସ୍କ୍ରାଇବ କରିଦଉନ୍, ଲାଇକ୍ କରିଦଉନ୍, କମେଣ୍ଟ କରିଦଉନ୍, ସେୟାର କରିଦଉନ୍, ବେଲକେ ଟିକେ ଛିଁ ଦଉନ୍। ଆଜ୍ଞା, ଆଜି ଏକଦମ ବଢ଼ିଆ କଥାଟେ କହିବି, ମୋର୍ ନିଜର ଅନୁଭୂତି କଥା କହିବି। ଆଜ୍ଞା, ଯେ ନିଜେ ସେ ଅନୁଭୂତି ନାଇଁ କରି, ସେ ନାଇଁ ବୁଝିପାରେ। ଯଦି ଆପଣ କେତେବେଳେ ଭୁବନେଶ୍ୱରରୁ କଟକ କି କଟକରୁ ଭୁବନେଶ୍ୱରକେ ଖରା ଦିନୁ ଯାଇଛନ୍, ଆପଣଙ୍କର ସେ ଅନୁଭୂତି ଥିବା ବଏଲେ ବୁଝିପାରବେ ମୋର୍ କଥାକେ। କେତେ ଗୁଲଗୁଲା ହେବାକେ ପଡ୍ସି, କେତେ ହଟହଟା ହେବାକେ ପଡ୍ସି, କେତେ ହିନସ୍ତା ହେବାକେ ପଡ୍ସି। ମୁଇଁ ଥରେ ହେନ୍ତା ଭୁବନେଶ୍ୱରରୁ କଟକକେ ଯାଉଥାଏ, ଗୋଟେ ଛୁଟିଆ ସୁଟିଂଟେ ଥିଲା, ବସରେ ସେଟା ଯିବାକେ ପଡଲା ମତେ। ଯେତେବେଳେ ଯାଉଥାଏ ବସରେ ବସିକିରି, ଖରା ଦିନେ କେତେ କେତେ ଝାଲ ବାହାରୁଥାଏ, କେତେ କେତେ ଗରମ ହେଇକିରି ଏକଦମ ବିରବିତା ଲାଗି ଯାଉଥାଏ ଆଜ୍ଞା। ବେଗଟାକେ ମୋର୍ ଖାନ୍ଧେ ଏନ୍ତା ବୁଲେଇତେ, ବୁଲେଇକିରି ଗଲା ବେଳକେ ମୋର୍ ଆଗରେ କେତେ କେତେ ଭିଡ଼ ଅଛନ୍, ଜଣେ ଲେଡିଟେ ଅଛନ୍, ବାଗଲି ବାଲ ଧରିଛନ୍, ସେ ବି ବଡ଼ା କଷ୍ଟରେ ଅଛନ୍। ସମସ୍ତେ କଷ୍ଟରେ ଯାଉଛୁ। ଗାଡ଼ି ଯେତେବେଳେ ବ୍ରେକ୍ ମାରି ଦଉଛେ, ପୁରା ଏନ୍ତା ହଲି ଯାଉଛେ ପୁରା ଏକଦମ। ବଏଲେ ଯେନ୍ତା ହଲିଗଲା ଆଜ୍ଞା, ସେ ଲେଡିଟା ଏନ୍ତା କରି ମୁଣ୍ଡଟାକେ ଯେତେବେଳେ ହଲେଇ ଦେଇଛନ୍, କାଣା ହେଲା, ତାଙ୍କର ମୁଣ୍ଡ ଖୁଜାଲା କି କାଣା ଯେ, କେରେ ବାଲ ତାଙ୍କର ସେ ବାଗଲି ବାଲ ଆସିକରି ନାକେ ପଶିଗଲା। ବୋଲେ ଛିକଟେ ହେଲା, ମୁଇଁ ଛିକିକରି ଏକଦମ ଇଆଡ଼େ ସିଆଡ଼େ ହେଇଗଲି। ତାପରେ କିଛି ଦୂର ଯାଇଛେ, ସେ ମ୍ୟାଡମ ବଏଲେ, "ହ୍ୟାଲୋ ମିଷ୍ଟର, କାଣ ଚାଲିଛି?" ମୁଇଁ ବଏଲି, "ମ୍ୟାଡମ, ଗାଡ଼ି ଚାଲିଛି।" ଫିର ଟିକେ ଗଲା, ମ୍ୟାଡମ ବଏଲେ, "ହ୍ୟାଲୋ ମିଷ୍ଟର, କାଣ କରୁଛ?" ମୋର୍ ଚାକରି ବାକରି କାଣା ପଚରଉଛନ୍ କାଁ ସେ ବୋଲିକିରି ମୁଇଁ ବଏଲି, "ମ୍ୟାଡମ, ମୁଇଁ ଜଣେ ଅଧ୍ୟାପକ, ମୁଇଁ ଚାକରିଟେ କରୁଛେଁ, ଆର୍ ଇଟା ଗୁଟେ ସୁଟିଂଟେ ଅଛେ ଯେ ସିଆଡ଼େ ଆସିଛେଁ ମ୍ୟାଡମ।" ଟିକେ ଗଲା, ତାପରେ ବଏଲେ, ଟିକେ ଗଲା, ତାପରେ ମ୍ୟାଡମ ଫେର ମତେ ବଏଲେ ରାଗିକରି, "ଏ ମିଷ୍ଟର, ଦେବି ଦୁଇ ଚାପୁଡ଼ା ଯେ ତୋର ଗାଲ ସିଝି ଯିବ, ରୁଟି ଭଳିଆ ସିଝି ଯିବ, ଫୁଲି ଯିବ ଗାଲ।" ମୁଇଁ ବଏଲି, "ମ୍ୟାଡମ, ମୋର୍ ଭୁଲ କାଣା ହେଲା ମ୍ୟାଡମ? ମୁଇଁ କାଣା ଭୁଲ କଲି ଭାଇ? କାଣା ହେଲା ଯେ କି ମତେ ଆପଣ ରାଗୁଛନ୍?" "କାଣା ଭୁଲ କଲି ବୋଲି କହୁଛୁ ବଦମାସ? 10 ମିନିଟ ହେଲା ମୋର୍ ପେଟ କୁଣ୍ଡଉଛୁ ନାଇଁ?" "ସରି ମ୍ୟାଡମ, ସରି, ଭୁଲ ଏଟା ମୁଇଁ ମୋର୍ ପେଟ ବୋଲିକିରି ଦେଖୁନ୍ ତ ଖୁଜଉଥିଲି, ଏଟା ମୋର୍ ପେଟ ବୋଲିକିରି ମୁଇଁ ଖୁଜଉଥିଲି, ମୋର୍ ପେଟ ଖୁଜଉଥିଲା ଯେ, ଗରମ ଭିତରେ ଜାନି ନାଇଁ ହେବାର ମ୍ୟାଡମ, କାହାର ପେଟ କେନ୍ଟା।"